ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମହେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୁଇଁ ଆପଣଙ୍କୁ ଆମର ଧନପତି ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜି ନିକେ ଆପଣମାନଙ୍କର ଲାଗି ମୁଇଁ ଗୁଟେ ନୂଆ ବ୍ଲଗ୍‌ଟେ ନେଇକରି ଆସିଛେଁ। ଆସୁନ୍, ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ। ଯଦି ଆପଣଙ୍କୁ ଭଲ ଲାଗଲା ତାହେଲେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ଯେନ୍ ମାନେ ଆମର ଚ୍ୟାନେଲ୍‌କେ ନୂଆ ଆସିଛନ୍, ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। କାଁ ହେଲା ଯେ କି ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ସେତେବେଲେ ନୋଟିଫିକେସନ୍ ଯିବା। ଆଉ ସମସ୍ତଙ୍କୁ ମୋର ଆଡ଼ୁ ରାଧେ ରାଧେ, ଜୟ ଶ୍ରୀ କୃଷ୍ଣ। ସବୁବେଲେ କୁରକୁରେ ଲେଜ୍ ଖାଇଲେ ଭଲ୍ ନାଇଁ ସେ ଗା। ମା ଗୋ, ଏ ଦେଖ, ଆଜି ବି ଘିନିକି ଦେଇଛି ଝାଲମୁଢ଼ି, ତରଭା ଫେମସ୍। ରଥଯାତ୍ରା ବିକମା ହେ। ବାବୁ ଯେନ୍ ହାତ ବଢ଼ଉଛୁ ନାଇଁ କେଁ? ଦୁକାନିଆ ପହଲେ ସ୍ପିଡ ସ୍ପିଡ ଲାଲମା ଖାଇବ? ପକାମି? ଲାଲମା ଖାଇବ? ଲାଲମା ଖାଇବ? ଏତେ? ଟିକେ ଦେ। ସସିଆ ସସିଆ ଲାଗ୍ବା। ସସିଆ ସସିଆ ଲାଗ୍ବା ପରେ। ଚିଲି ସସ୍ ବି ଏତ୍କି ଦେବୁ। ଚନାରେ ଖାଲି ରାଗ ଦିଆ ହେଇଥିବ ତ, ଖାଇ ନା ପାରୁ, କେଁ ଏତେ ଖୁସି ହଉଛୁ ଯେ? ଏ ଅଲେ ରଖିଦିତା, ଆଉ ଗୁଟେ ଅଛେ କାଏଁ ଜି? ବାବୁ, ବାବୁ, କେନ୍ତା ଲାଗୁଛେ? ଆମେ ଏଇଟା ଯାଉଛୁ ଅଲେ ଲାଗି ଦୁଲି ବାନ୍ଧି। ଏଇଟା ହଉଛେ ଆମର୍ ଦୁଲି। ଆମର୍ ଘର୍ ପାଖେ ଗୁଟେ ବଉଁଡ଼ ଗଛଟେ ଅଛେ, ସେନକେ ଯିମୁ, ବାନ୍ଧମୁ ଆର୍ ଦୁଲି ଦୁଲମୁ, ମନଇଚ୍ଛା ରହେମୁ। ଆଣ୍ଟି, ବେଶୀ ଡାଉନ୍ ନାଇଁ କର କି ବେଶୀ ଉପରକେ ନାଇଁ କର, ମିଡିୟମ୍ ରଖ। ଆର୍ ଇଟା ନିକେ ଅଲି ଦୁଲି ଦୁଲୁଛେ, ବହୁତ ଖୁସ୍ ହେଇଯାଉଛେ ସେ ପୁରା। ମତେ କେତେ ଦିନୁ କହୁଥିଲା, ଆଣ୍ଟି ବାନ୍ଧି ଦେବୁ ଚାଲ୍ ବୋଲି, ବୋଲେ ମୋର୍ ଟାଇମ୍ ଟିକେ ନା ହଉଥି ଯେ ମୁଇଁ ନାଇଁ ଯାଉଥି। ଅଲିନ୍ ଇଟା କାଁ ହେଲା ଯେ କାନ୍ଦୁଛେ କହେମି କେଁ? ସେ ସବୁବେଲେ ଆଇସ୍କ୍ରିମ୍ ବନଉଥିଲା ଆଉ ମୋର୍ ଭାଇ ମନା କଲା, ନା ମାନଲା, ବୋଇଲେ ଆଇସ୍କ୍ରିମ୍ କଲା ଷ୍ଟିକ୍‌କେ ମୋର୍ ଭାଇ ଭାଙ୍ଗି ଦେଇଛେ, ବୋଇଲେ ଇଟା ଅଲିନ୍ ନିକେ କେତେ ଟିକେ କାନ୍ଦୁଛେ। ବରଡ଼ି ସିଝି ସିଝି ଆସଲାନ। ଆଜି ନିକେ ଆମେ ଗୁଟେ ନୂଆ ରେସିପିଟେ ବନଉଛେଁ, ସେଟା ହଉଛେ ଭେଜ୍ ଫିସ୍ କରି, ପୁରା ମାଛ ଏନ୍ତା ଟେଷ୍ଟ ଲାଗ୍ବା। ଆଉ ମୁଇଁ ଏଇଟା ଆଲୁ ସିଝେଇଛେଁ, ଆଲୁ ସିଝିଲାନ, ଆଉ ଏଇଟା କଦଳୀ, ପୁରା ଗୋଟା କଦଳୀ ସିଝେଇଛେଁ। ଆମର୍ ଘରେ ଯେନ୍ କଦଳୀ ଖାନ୍ଦି ହେଇଥିଲା, ପଡ଼ି ହେଇଥିଲା, ସେ କଦଳୀକେ ମୁଇଁ ଏଇଟା ସିଝେଇଛେଁ, ସିଝି ସିଝି ହେଲାନ ବି। ଆଉ ଭିଡ଼ିଓ ସବୁ ଦେଖାମି ଆପଣମାନଙ୍କୁ କେନ୍ତା କରି ରାନ୍ଧୁଛେଁ ଯେ ମୁଇଁ। ଆଉ ମୁଇଁ ଯେନ୍ତା ବନାମି ନି କେଁ, ହେନ୍ତା ବନେଇ ଦେଖିବେ କେଁ, ଭଲ୍ ଲାଗଲା କେନ୍ତା ଯେ କମେଣ୍ଟରେ କହିବେ। ଭେଜ୍ ଫିସ୍ କରି ଲାଗି ମୁଇଁ ସବୁକେ ନେଇଯାଇଛେଁ, ଆଲୁ, କଦଳୀକେ ମିକ୍ସ କରିଦେଇଛେଁ ଆଘୋ। ତାପରେ ଧନିଆ ଗୁଣ୍ଡ ଟିକେ ନେଇଛେଁ, ମିଟ୍ ମସଲା ଟିକେ ନେଇଛେଁ, ଆଉ ବେସନ, କର୍ନଫ୍ଲୋର, ଆଉ ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ସବୁଟାକେ ମିକ୍ସ କରିଦେମି, ଆଉ ମାଛର ସେପ୍ ଦେମି। ଆପଣଙ୍କୁ ସବୁ ଭିଡ଼ିଓରେ ଦେଖଉଛେଁ, ସବୁ ଦେଖିବେ। ଆର୍ ଏବେ ମୁଇଁ ଇଟା ମାଛର ସେପ୍ ଦଉଛେଁ, ଆପଣମାନକେ ଦେଖଉଛେଁ। ଆଉ ମୁଇଁ ତ ଅଲରେଡ଼ି ଦୁଇଟା କରି ସାରିଲିନ, ତାପରେ ଆପଣମାନକେ ଦେଖାବାର୍ ଲାଗି ଇଟା କରୁଛେଁ। ଆଉ ଫିସ୍ କରି ନା, ମାନେ ଫିସ୍‌ର ସେପ୍ ନି ଦେଲେ ଭଲ୍ ନି ଲାଗେ। ଆପଣମାନେ ବି ଯଦି ବନାବେ ନି କେଁ, ଏନ୍ତା ମାଛର ସେପ୍ ଦେବେ ଆଉ ବନାବେ, ବହୁତ ବଢ଼ିଆ ଲାଗ୍ବା। ଥରେ ଟ୍ରାଏ କରି ଦେଖିବେ, ଟେଷ୍ଟ ବି ବହୁତ ବଢ଼ିଆ ଅଛେ। ତାହାକେ ମୁଇଁ ଟିକେ ତେଲେ ଭାଜି ଦଉଛେଁ। ଆଉ ମୁଇଁ କରେଇରେ ଭାଜୁଛେଁ, ଆପଣମାନେ ତାୱାରେ ଭାଜିଲେ ବି ଚଲବା। ଦେଖୁନ୍, ଏବେ ଏଟା ଭାଜି ହେଇଗଲାନ, ପୁରା ମାଛ ଏନ୍ତା ଦିଶୁଛେ ବି। ତାପରେ ମୁଇଁ ନିକେ ମାଛରେ ଯେନ୍ତା ମସଲା ଦେସନ୍, ହେନ୍ତା ମସଲା ନେଇଥିଲି। ଆଉ ଏଟା ଦେଖୁନ୍, ମାଛ ତରକାରୀ ହେଇଗଲାନ, ମାନେ ଭେଜର ଫିସ୍ କରି। ଆଉ ଟେଷ୍ଟ ବି ନିକେ ବହୁତ ବଢ଼ିଆ ଅଛେ। ଆର୍ ଇଟା ରେଡ଼ି ହେଇଗଲା ଆମର୍ ଫିସ୍ କରି, ପୁରା ୟମ୍ମି। ଆର୍ ଇଟା ଆମେ ଚାଟ୍ ଖାଇ ବାହାରଲୁ, ଅଲିନ୍‌କେ ଟ୍ୟୁସନ୍ ନେଇକିରି ଯିମୁ। ଆଜିର୍ ଭିଡ଼ିଓକେ ମୁଇଁ ଏନେ ରଖୁଛେଁ। ବାଏ।